ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। ତ ମୋର୍ ଆଜିର ବ୍ଲଗ୍କେ ସମକୁ ସ୍ୱାଗତ କରୁଛେଁ। ଆଉ କେନ୍ତା ଅଛ? ଆଶା କି ସଭେ ଭଲ୍ ଥିବ, ଆଉ ମୁଇଁ ବି ପୁରା ଭଲ୍ ଅଛେଁ। ତ ମୋର୍ ଭିଉ ଟିକେ ବେଲେ ଭିଉ ତ ଦେଖି ପାରୁଥିବ, ମୋର୍ ପଛଆଡ଼େ କେନ୍ତା ଭିଉ ଅଛି। ଆଉ ଧାନ୍ ବି ହେଇଗଲାନ, ତ ଆଉ 2 ଦିନ ପରେ ଧାନ୍ ବି କାଟିଦେବେ। ତ ଡୁଲି ନ ଥିଲେ ତ ଡୁଲିକେ ସୁନ୍ଦର, ଆଉ ଘରେ ଥିଲେ ଘରକେ ସୁନ୍ଦର। ମା ଲକ୍ଷ୍ମୀ ତ ଯେନ ଥିଲେ ବି ସୁନ୍ଦର ଏକା। ତ ଫ୍ରେଣ୍ଡସ୍, ଏଇଟା ଆମେ 2 ଦିନ ହେଲାନ ଭଲ୍ ବି ନାଇଁ ଲାଗୁଥାଇ, ଆରୁ ଏକରେ ଭଲ୍ ଇଥିର୍ ଲାଗି ନାଇଁ ଲାଗୁଥାଇ କି ଆମର୍ ପରାରେ ଦୁଇ ଜଣ ଖରାପ ହେଇଯାଇଛନ୍। ତ ସେଥିର୍ଲାଗି ଟିକେ ଦୁଃଖ୍ ଲାଗୁଛେ, ଲେକିନ୍ କାଁ କର୍ମା, ଯେ କିସ୍ମତ୍ରେ ଯେତେ ଏକା ଲେଖିକରି ଆନିଥିବା ହେତେ ଦିନ ହେଲେ ଯିବା। ଆଜିର୍ ଜୀବନ କାଲ୍କେ ନାଇଁ, ଆର୍ ବାସିଥିର୍କେ ଆସ୍ ନାଇଁ, ଯେନ୍ତା କହେସନ୍ କି ହେନ୍ତା କଥା। ତ ମୁଇଁ କିଛି ଦିନ ହେଲା ଅର୍ଡ଼ର୍ କରିଥିନି ଡ୍ରେସ୍, ତ ଡ୍ରେସ୍ ଆଜି ହିଁ ଆଏବା। ତ ମୁଇଁ 11 ତାରିଖ ଅର୍ଡ଼ର୍ କରିଥିନି, ହେଲେ ବେଶୀ ଟାଇମ୍ ହେଇଗଲା, 22 ତାରିଖ ଯେ ଆସୁଛେ। ତ ମତେ 17 ତାରିଖ ଆସବାର୍ କଥା, ହେଲେ 17 ତାରିଖ ନାଇଁ ଆସ୍ଲା, ହେଲେ 22 ତାରିଖ ଯେ ଆଜି ଯେ ଆସୁଛେ। ତ ଚାଲ, ମୋର୍ ସାଙ୍ଗେ ଆଗ୍କେ ଏନ୍ତା ହିଁ ଲାଗି ରହୁନ୍, ଆରୁ ମୋର୍ ଡ୍ରେସ୍ କେନ୍ତା ଅଛେ, ଆଉ ତ ଚାଲ ଯିମା, ସମସ୍ତଙ୍କୁ ଦେଖାମି। ତ ମୁଇଁ କହୁଥିଲି କି ମୁଇଁ ଫାଡ଼ମି ବୋଲିକିନା, ହେଲେ ମୁଇଁ ଫଟୋ ଘିଚ୍ମି ବେଲେ ତାମାନେ ଫାଡ଼ିଦେଲା। ତ ସେଥିର୍ଲାଗି ଟିକେ ମନ୍ ଦୁଃଖ୍ ଲାଗଲା। ତ ଚାଲ, ଫାଡ଼ଲାନ ତ ଯେହେତୁ ଦେଖମା ଭଲସେ। ତ ଫ୍ରେଣ୍ଡସ୍, ମୋର୍ ଡ୍ରେସ୍ ଆସିଗଲା, ତ ଟ୍ରାଏ କର୍ମା କେନ୍ତା ହେବା ଯେ। ପୁରା ଫିଟିଂ, ଟାଇଟ୍ ବି କରା ନାଇଁ ପଡ଼େ। ତ ଫ୍ରେଣ୍ଡସ୍, କେନ୍ତା ଲାଗଲା ମୋର୍ ଡ୍ରେସ୍, ସମସ୍ତେ କମେଣ୍ଟରେ ନିଶ୍ଚୟ କହେବ। ଆରୁ ଆଜିର ବ୍ଲଗ୍ ଏତ୍କି ହିଁ ଥିଲା, ମିଲମା ନେକ୍ସଟ ବ୍ଲଗ୍ରେ। ଆଉ ହଁ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବ। ଆଶା ଯେ ସମକୁ ମୋର୍ ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍ଟେ କର। ଆଉ ଆଗ୍କେ ମୋର୍ ସାଙ୍ଗେ ଏନ୍ତା ହିଁ ଲାଗି ରହୁ, ବେଲେ ଆଗ୍କେ ଏନ୍ତା ହିଁ ମୋର୍ ସାଙ୍ଗେ ଜୁଟି ରହୁନ୍। ଆଉ ଆଗ୍କେ ମୁଇଁ ଏନ୍ତା ଯଦି ଆପଣମାନେ ମତେ ସପୋର୍ଟ କରୁଥିବ ତ ଆଉ ନୂଆ ନୂଆ ବ୍ଲଗ୍ ମୁଇଁ ଅପଲୋଡ଼ କରିପାରମି। ତ ଆଜିର ବ୍ଲଗ୍ ଏତିକି ଥିଲା, ମିଲମା ନେକ୍ସଟ ବ୍ଲଗ୍ରେ। ଜୟ ମା ସମଲେଇ, ନମସ୍କାର।